ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନକୁ ମୋର୍ ଜୁହାର, ସାନମାନକୁ ମୋର୍ ବହୁତ ସାରା ଭଲ ପାଇବା। ଇଟା ଦେଖୁନ୍, ଆଜ୍ ଦେଖମା ମୋର୍ ସାଙ୍ଗମାନକର୍ ଲକ୍ଷ୍ମୀ ପୂଜା। ସାଙ୍ଗମାନକର୍ ଏଥିନ ଲାଗି ବଇନି ଯେ ଦୁଇ ବହନୀ, ଦୁଇ ଦେରେନ୍ ଜେଠେନ୍ ହେଇଛନ୍, ଦୁଇ ବହନୀ ପୂଜା କରବେ। ଇଟା ସାନଟା ଏ ଯେନ୍ଟା ପୂଜା କରୁଛେ। ଆଉ ସାନଟା ସାଙ୍ଗେ ମୁଇଁ ବେଶୀ ସାଙ୍ଗ ହୁଏଁ, ବଡ଼ଟା ଗୁଟେ କ୍ଲାସମେଟ୍ ଏ, ଗୁଟେ ସାଙ୍ଗର୍। ଦୁଇଟା ସାଙ୍ଗ, ସେଥିନର୍ ଲାଗି ଦୁଇ ଲୋକର୍ନ ସାଙ୍ଗ ହୁଏନ। ଇଟା ସାନଟା ପୂଜା କରୁଛେ ଦେଖୁନ୍। ଆଉ ଆପଣମାନେ କହେବେ କେନ୍ତା ଲାଗଲା ଯେ। ଇଟା ତାକର୍ ଜୁହ୍ନା ଘର୍। ଜୁହ୍ନା ଘର୍ ମାନେ ତ ଦେବତା ଘର୍, ମହାପୁରୁ ଘର୍ ମାନେ ଏନ୍ତା ଥିସି, ଆଗ କାଲର୍ ଘର୍ ମାନେ। ଦେଖୁନ୍, ନି ଦିଏଁ ହେଥିନର୍ ଲାଗି ବୋଲୁଥିଲା, ମୁଇଁ କେଁ ହେବା ବଇନି। ଦେଖୁନ୍ କେନ୍ତା ପୂଜା କରୁଛେ, ଆପଣମାନେ କହେବେ। ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରିଦେବେ ଯେନ୍ ମାନେ ନି କରବାର୍ ତାଲି। ଦେଖୁନ୍, ଇଟା ଜାଗର ଜାଲୁଛେ। ଇଏ ପୂଜା ଆରମ୍ଭ କରୁଛେ। ଆଗଲୁ ତ ହେଟା ଦେଖିଲେ ଗାଁ ଖୁଲନୁ ପୂଜା କରିକରି ଆଏଲା। ଫୁଲ୍ ଇଟା ମଖଉଛେ ମହାପୁରୁ ମାନଙ୍କୁ, ଲକ୍ଷ୍ମୀ ମା ମାନଙ୍କୁ। ଇଏ ସାନଟା ପୂଜା କରୁଛେ, ବଡ଼ଟାକେ ଆପଣମାନେ ପଛେ ଦେଖିବେ ଅଛେ। ବହୁତ ବଢ଼ିଆ ନା, ଦୁଇ ବହନୀ, ଦୁଇ ଦେରେନ୍ ଜେଠେନ୍ ଯେନ୍ ମାନେ ହଉଛନ୍, ଗୁଟେ ଜାଗାରେ ରହିପାରବେ, ବହୁତ ବଢ଼ିଆ ଦେଖୁନ୍। ବଡ଼ଟା ମାନେ ତାଙ୍କର ମଝିଆ, ମାନେ ଇ ସାନଟାର ଦେଢ଼ ଶ୍ୱଶୁର ଲାଗି ବଡ଼ଟାକେ ନେଇ, ବଡ଼ଟା ମାନେ ବି ତିନ୍ ବହନୀ ଅନ୍ ଯେ, ମଝିଆଟା ଆରୁ ଇଟା ସାନଟା। ଆଉ ତାର୍ ବଡ଼ ନାନୀ ଅଲଗା ଗାଁନ ମ୍ୟାରେଜ୍ କରିଛନ୍। ଦେଖୁନ୍, କେନ୍ତା କେନ୍ତା କରୁଛେ ଯେ। ଇଟା ଲିଙ୍ଗ ତୁଲବା କି କାଣା ପୂଜା ଦେବା ବୋଧେ। ସେ ପଠେଇଦେଲା ଯେ ମୁଇଁ ଖାଲି ପୂଜା ଦଉଛେ ତ 10 ଠାନେ ପୂଜା କରୁଛେ କି କାଣା ଲିଙ୍ଗ ତୁଲୁଛେ। ଲିଙ୍ଗ ତୁଲଲେ ତ ଠାନେ କେ ତୁଲସନ୍ କାଁ ଯେ ମୁଇଁ ବି ଜାନି ପାରେ, ତାହାକେ ନି ପଚରେଇନ। କିଏ କେନ୍ତା ପୂଜା କରସନ୍ ଅଲଗା ଅଲଗା। ସମସ୍ତେ ତ ସମାନ ନାଇଁ କରନ୍। ଦେଖୁନ୍, ଅଲଗା ଅଲଗା। ଇଟା ଠାନେ ତ 10 ଠାନେ ଦେଲା ବୋଧେ ଇଟା। ଗୁଆ ଫିର୍ 10 ଠାନେ ଇଟା ଗୁଆ, ହଁ, ଗୁଆ ବାଗି ଦିଶୁଛେ ତ ଗୁଆ ଦଉଛେ। ଇଆଡ଼େ ପାଞ୍ଚ ଠାନେ ଦେଇଛେ ପୂଜା, ସିଆଡ଼େ ପାଞ୍ଚ ଠାନେ, ଆଉ ଗୁଆ ବସଉଛେ ଏତିନ୍। ମୁଇଁ ତ ଏନ୍ତା କେଭେ ନାଇଁ କରବାର୍, ମୁଇଁ ଅଲଗା କରସିଁ। ଦେଖୁନ୍। ଧୂପକାଠି ଜଲଉଛେ। ଘଣ୍ଟି ଆନବାର୍ ଲାଗି କାଁ ଯାଇଛେ ଏଟା। ଆଜିକାଲି ତ ମୋବାଇଲର ଲାଗି ସାଙ୍ଗମାନକର୍ ସାଙ୍ଗେ ବି ସବୁ କଣ୍ଟାକ୍ଟ ହେଇପାରୁଛେ, ସବୁ କିଛି ଜାନିପାରୁଛୁଁ, ଦେଖିପାରୁଛୁଁ। ଆଗକାଲର୍ ଲୋକ୍ ତ ମ୍ୟାରେଜ୍ ହେଇଗଲା ପରେ ସାଙ୍ଗମାନେ ଆଉ ଦେଖାଦୁଖି ବି ନାଇଁ ହଉଥେଁ ବାଗିରଟା। ବାଇଚାନ୍ସ ଏକେ ସାଙ୍ଗେ ଯଦି ମା ଘରର୍ ଗାଁକେ ଯାଇଥିବେ ବେଲେ ଦେଖା ହେଇପାରୁଥିଲେ। ଆଉ ଆମେ ବି ଦେଖା ନି ହେବାର୍ ତାଲି, ତାର୍ ମ୍ୟାରେଜ୍ ବେଲୁ ମୁଇଁ ନି ଦେଖବାର୍ ତାଲି। ହେଲେ ଇହାଦେ ତ ଭିଡ଼ିଓ କଲ୍ରେ କି ମୋବାଇଲରେ ସବୁ ଫଟୋ ବି ଛାଡ଼ଲେ କି ଭିଡ଼ିଓ ପଠାଲେ ଦେଖି ହଉଛେ। ନି ହେଲେ ଆମେ ଭେଟ୍ ନାଇଁ ପଡ଼ବାର୍ ତାଲି। ସେ ତାର୍ ବଡ଼୍ ନାନୀ ସାଙ୍ଗେ, ବଡ଼୍ ବେଲେ ମଝିଆ ନାନୀ ସାଙ୍ଗେ ଯେନ୍ ତାର୍ ଗୁଟେ ଘରେ ଯେନ୍ ଇଟା ପଡ଼ିଛନ୍, ତାର୍ ନାନୀ ସାଙ୍ଗେ, ତାର୍ ନାନୀ ମ୍ୟାରେଜ୍ ହେଇଥିଲା, ଆଉ ଥରେ ଭେଟ୍ ପଡ଼ିଥିନୁ, ଆଉ ତାଙ୍କର୍ ବାବୁ ହେଇଥିଲା ଆଉ ଥରେ ନ, ଆଉ 10 ବର୍ଷ ହେଲାନ ଭେଟ୍ ନାଇଁ ପଡ଼ବାର୍। କଦଲୀ ଭୋଗ୍, ବାଲ୍ ଭୋଗ୍ ଯେନ୍ ବଲସନ୍ ଛଡ଼ାଲା। ଦେଖୁନ୍। ଦୀପ ସଜଉଛେ କେନ, ଫେର୍ ଦେବା ଯେ। ଦେଖୁନ୍, ଇଟା ସେ ତାର୍ ନାନୀ ଯେନ୍ଟା, ଇଟା ମୋର୍ କ୍ଲାସମେଟ୍, ତାର୍ ସାଙ୍ଗେ ମୋର୍ ଗୁଟେ କ୍ଲାସ୍ ଇଟା, ଏକେ ସାଙ୍ଗେ ପଢୁଥିନୁ। ଦୁଇ ବହନୀ ଇଟା ପୂଜା କରୁଥିଲା ଏଟା ସାନଟା, ଆର୍ ଇନ ଯେନ୍ ଦୀପ ଜାଲୁଛେ ଇଟା ତାର୍ ନୁ ଉପରଟା। ଦୁଇ ଭଉଣୀ ଗୁଟେ ଜାଗାରେ ଅଛନ୍ ଖୁସ୍‌ରେ, ମତେ ଭଲ୍ ଲାଗ୍‌ସି, ବହୁତ୍ ବଢ଼ିଆ ଲାଗ୍‌ସି ତାଙ୍କର୍ ପରିବାର୍‌କେ। ଦେଖୁନ୍, ବହୁତ୍ ବଢ଼ିଆ ସଜେଇଛନ୍ ବି। ତାଙ୍କର୍ ଘର୍ ଆକ୍ଚୁଆଲି ଯେନ୍ଟା ରୁମ୍ ରହେବାର୍‌ଟା ନି ପଠେଇ ମତେ। ଇଟା ତାଙ୍କର୍ ବାରିଆଡ଼େ ବହୁତ୍ ସୁନ୍ଦର୍ ସଜେଇଛନ୍। ତାଙ୍କର୍ ଷ୍ଟାଟସ୍‌ରେ ଦେଇଥିସନ୍ ତ ଫୁଲ୍ ମାନେ, ବେଲେ ମୁଇଁ ଥରେ କହିଥିନି, ବହୁତ୍ ଭଲ୍ ଲାଗ୍‌ସି ତମର୍ ବାରିଆଡ଼େ ବୋଲି କହେଲିନି ଯେ ଇଟା ମତେ ପଠେଇ ଦେଇଛେ। ଦେଖୁନ୍, ମାନେ ପୁରା କେତେ ସୁନ୍ଦର୍ ସଜେଇଛନ୍। ଦେଖୁନ୍, ଗୁଟେ ପାର୍କ ଭଲିଆ ଲାଗିଯାଏସି ମତେ ତାଙ୍କର୍ ଫଟୋ ମାନଙ୍କୁ ଦେଖିକରି, ଭିଡିଓ ମାନଙ୍କୁ ବି। ଦେଖୁନ୍, ବହୁତ୍ ବଢ଼ିଆ ଲାଗୁଛେ। ମତେ ତ ଗଛ୍ ମାନଙ୍କୁ ବହୁତ୍ ସଉକ୍ ଲାଗ୍‌ସି। ଫୁଲ୍ ମାନେ ବି ଦେଖୁନ୍ କେତେ ସୁନ୍ଦର୍ ଲାଗୁଛେ। ହେଲେ କାଁ କରବ, ମୁଇଁ କେବେ କେନ ସୁବିଧା ନି ମୁଇଁ ଜଗାବାର୍ ଲାଗି। ଦେଖୁନ୍, ଆଉ କେନ୍ତା ଲାଗଲା ଯେ କହେବେ ମୋର୍ ସାଙ୍ଗମାନଙ୍କର୍, ତାଙ୍କର୍ ବାରିଆଡ଼କେ ବି କେନ୍ତା ସଜେଇଛନ୍ ଯେ, ଆଉ ପୂଜା ବି କେନ୍ତା କଲେ ଯେ କହେବେ। ଆର୍ ଭୁଲ୍ ଭାଲ୍ ବି କେନ୍ ଜାଗାରେ ହେଇଥିବା, ମୁଇଁ ତ ଭଲ୍ କରିଛନ୍ ବୋଲି କହି ନି ପାରେ। ଭୁଲ୍ ହେଇଥିଲେ ବି ଆପଣମାନେ କହେବେ କେନ୍ ଜାଗାରେ ଯେ, ତାଙ୍କୁ ଫୋନ୍ କରିକିନା ମୁଇଁ କହେମି ଇ ଜାଗାରେ ଏନ୍ତା କରବ ବୋଲିକରି। ଦେଖୁନ୍, ଇଟା ଗଛ୍ ପତର୍ ବହୁତ୍ ଅଛେ, ବହୁତ୍ ଭଲ୍ ଲାଗ୍‌ସି। ଦେଖୁନ୍, ତାକର୍ ଘରେ ଡଗ୍‌ଟେ ବି ରଖିଛନ୍, ଦେଖେଇ ଦଉଛେଁ ଆପଣମାନଙ୍କୁ। रुकी। चलो। ଆଉ ଫ୍ରେଣ୍ଡସ୍, ଇଟା ଶୁକ୍ରବାର ଦିନର୍‌ଟା ଏ, ସକାଲର୍‌ଟା। ଏଟା ଗୁରୁବାରର୍‌ଟା ମୋର୍ ସାଙ୍ଗମାନଙ୍କର୍‌ଟା ଦେଇଥିନି, ଆଉ ଇଟା ସକାଲେ ଶୁକ୍ରବାର ଦିନ ଇଟା ହେଲା। ଆଜ୍ ଯେନ୍ ପହଞ୍ଚିବା ଲେଟ୍‌କେ ପହଞ୍ଚିବା, ଭିଡିଓଟା ଆମର ଲେଟ୍‌କେ ଯିବା ଆଜକା। ଯା ପରଟା ବନେଇ ଦଉଛେଁ। ତାର୍ ବାପା ଟିକେ ଦିହ ଭଲ୍ ନି ଲାଗବାର୍, ଭାତ୍ ନି ଖାଏଁ ବୋଲଛନ୍ ଯେ। ଆଉ ଭାତ୍ ହେନ୍ତା ସେନେ ତମେ ନି ଖାଅ ବେଲେ ନି ରାନ୍ଧେଁ, ଭାତ୍ ବି ରହିଯାଇଛେ, ବାସି ଭାତ୍, ଅରୁଆ ଭାତ୍ ବଏଲି। ନେଇକରି ଯିବେ, ମୁଇଁ ଏନ୍ତା କରି ପରଟା କରସିଁ। ଦେଖୁନ୍, ତେଲ୍ ଟିକେ ମାରିଦେସିଁ। ଆଉ ସାଧା ବି ଏନ୍ତା ଗୋଲ୍ କିନା ବେଲିକିନା ସେକି ଦେସିଁ ଯେ ତାର୍ ବାପା ଏନ୍ତା ଟିକେ ବେଶୀ ପସନ୍ଦ କରସନ୍। ଟିକେ ତେଲ୍ ଦେଲେ ଟିକେ ବେଶୀ କଅଁଲ୍ ରହେବା ନା, ଭଲ୍ ଲାଗ୍‌ବା। ଆର୍ ଇଆ ପରସ୍ତ ପରସ୍ତ କରି ଖୁଲସି। ଏନ୍ତା କରି ବେଲଲେ ଦୁଇଥର ମୁଇଁ ଇଟା ତେଲ୍ ଦେଇଦେସିଁ। ଆର୍ ଏନ୍ତା କରି ବେଲି ଦେଲେ ଆମର୍ ଛୁଆମାନେ ବି ବହୁତ୍ ଭଲ୍ ବଲସନ୍। ହେଲେ କାଁ କରବେ, ଟିକେ ଟାଇମ୍ ହେସି। ସେଟା ଗୋଲ୍ କରି ବେଲି ଦେମା ଥରେ ବେଲେ ହେଇଯାଏସି ନ, ଆର୍ ଇଟା ଟିକେ ଏନ୍ତା କଲେ ଟିକେ ଲେଟ୍ ଲାଗ୍‌ବା। ଆଉ ବାସି ଭାତ୍ ତ ଅରୁଆ ଭାତ୍ ରହିଯାଇଛେ, ଛୁଆମାନେ ଇଆଡ଼ୁ ସିଆଡ଼ୁ ଖାଇ ଦଉଛନ୍ ବେଲେ ଟିକେ ଦେହ ମାସେ ତ ଜାନିଛନ୍ ଖରାପ୍ ହେଇଯାଉଛେ ବେଲେ ନି ରାନ୍ଧେ, ରାନ୍ଧଲେ ଫେର୍ ଖାଇଦେବେ, ଫେର୍ ରହିଯିବା ବୋଲଛେଁ। ଆଉ ଦେଖୁନ୍, ଇଟା ବେଲି ଦେମି ଏନ୍ତା କରି ସବୁ। ସକାଲେ ଇଟା ଛୁଆମାନେ ଟିଫିନ୍ କରିଦେବେ ବି, ଆର୍ ପଛେ ଲେଟ୍‌କେ ଖାଏମୁ ଭାତ୍, ବାସି ଭାତ୍ ଯେନ୍ ବୋଲଛେଁ। ଆଉ ଇଟା ଦେଇଦେମି ତାଙ୍କୁ, ନେଇକରି ଯିବେ। ସବୁ ସେଙ୍କି ଦଉଛେଁ ଦେଖୁନ୍, ଏନ୍ତା କରି ସେଙ୍କି ଦେସି ମୁଇଁ, ତେଲ୍ ଟିକେ ଟିକେ ମାରି ଦଉଛେଁ। ଭଲ୍ ଲାଗ୍‌ସି। ଅଧା ଲୋକ୍ ଖାଲି ମାନେ ହେନ୍ତା ତିନ୍ କଣିଆ କରି ବି ବେଲି ଦେସନ୍, ତେଲ୍ ନି ଦିଅନ୍ ବି ମଝି। ତେଲ୍ ଟିକେ ଦେଲେ ଭିତରେ କାଣା କି ପରସ୍ତ ପରସ୍ତ କରି ଖୁଲସି। ଆଉ ଆମର୍ ବାବୁ କାନ୍ଦୁଛେ ଇଆଡ଼େ, ଭଏସ୍ ଓଭର୍ ଦେଲା ବେଲକେ ଆପଣମାନଙ୍କୁ ଟିକେ ଶୁଭୁଥିବା। ଛୁଆମାନେ ଆଉ ଜାନସନ୍ କେଁ, ମୁଇଁ ହେଥିନ ଲାଗି ରାତିର୍ ବେଲେ ଭଏସ୍ ଓଭର୍ ଦେସି। ତଥାପି ବି ଟିକେ ନି ଶୁଇଥାନ୍, କବାଟ୍ କୁଟି ବନ୍ଦ କରସି ଆର୍ ଟିଭି ଚାଲୁଥିଲେ ଚୁପ୍ ପଡ଼ସନ୍। ୟା ଦିନର୍ ବେଲେ ଯେ ନି ରହେବା ଇଟା। ତାର୍ ବାପାକେ ବନେଇ ସାଇଲି ଆରୁ ଦେଇ ଦଉଛେଁ, ଟିଫିନ୍ ଦିନ୍ ପ୍ୟାକ୍ କରି ଦଉଛେଁ। ଆଲୁ ଭଜା କରିଛେଁ। ଆଲୁ ଭଜା ଆଗରୁ ବନେଇଛେଁ ନିନ, ୟା ତିନିଟା ଦେଇଦେଲେ ଖାଇଦେସନ୍ ନ, ବେଶୀ ନି ବୋଲସନ୍। ବନ୍ଧାକୋବି ବି ଥିଲା ଯେ ନି ଭାଜେନ ବଇନି, ଜଲ୍ଦି କରି ଇଟା ଆଲୁକେ ଭାଜିଦେନି। ଏନ୍ତା କରି ଦେଇଦେଲେ ଇଟା ଯେତେବେଲେ ହଉ ଖାଏବେ। ମୋର୍ ଭିଡିଓକେ ଏଣ୍ଡ କରୁଛେଁ। ବାଏ।